welcome back ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ ସ୍ମିଥ। ଆପଣ ସବକେ ସ୍ୱାଗତ। ମୁଇଁ ସ୍ମିଥ, ଏଜ୍ ଆମେ ବାହାରନୁ ଘରକେ। ଆଉ ଏଜ୍ ସ୍ପେଶାଲ ହଉଛେ ଛୋଟିଆ ରାଇଡ୍ ଗୋଟେ ରଖିଛୁଁ, ଯେନ୍ଟା କି ଆଜି ମୁଇଁ ଇନୁ ଘରକେ କେନ୍ତା ଯିମି, କାଣା କେନ୍ତା ସବୁ ଦେଖାମି। ଆଉ ଏକ୍ଚୁଆଲି ମୁଇଁ ତ ରହେସି ଭବାନୀପାଟଣାରେ, ଆପଣ ସବେ ଜାନିଛନ୍ ମୋର୍ ଆଗର ଭିଡ଼ିଓ ଦେଖିକିନା। ତ ଏଜ୍ ହଉଛେ ପବିତ୍ର ରାକ୍ଷୀ ବନ୍ଧନ। ରକ୍ଷା ପୂର୍ଣ୍ଣିମା, ରାକ୍ଷୀ ପୁନି ଯେନ୍ଟା ଆମର ଦେଶିଆରେ କହେସୁଁ। ତ ମୋର୍ ତରଫରୁ ଆଉ ମୋର୍ ଭାଇ ତରଫରୁ ଆପଣ ସବକେ ଏଣ୍ଡ ଟେକ୍ନିକାଲ ସ୍ମିଥ ଟୋଟାଲ ଗ୍ରୁପ୍ ତରଫରୁ ଆପଣ ସବକେ ରାକ୍ଷୀ ପୁନିର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ, ଅଭିନନ୍ଦନ, ଶୁଭକାମନା। ଆଉ ଓଡ଼ିଆରେ କଣ କଣ କହନ୍ତି ସେ ସବୁ ସନ୍ଦନ। ତ ୟାର, ଆଜି ଏଚକା ନା ଆମେ ରୋଡରେ ଜଷ୍ଟ ଇଟା ବାହାରିଥିଲୁ, ଟିକେ ପଲେଇ ଆସଲୁ ନାକେ। ତ ବାଟେ ଗୋଟେ ଦେଖିଲୁ ଯେ ନିନିଟେ ଥବାଲେ ଆଉ ରାକ୍ଷୀ ରୁଖା ବାନ୍ଧଲେ ଆଉ ଭିଡ଼ିଓ ବନାମୁ ବେଲା କେ ନାଇଁ ବଲେ। ତ ଇଟା ଦେଖୁଛ, ରାକ୍ଷୀ ବାନ୍ଧି ଦେଲେନ ଆଉ ସିନ୍ଦୁର ବି ଲଗେଇ ଦେଲେ। ଆଉ କାଣା ଇ କହେମି, ଏବେ ଆମେ ଯିମା ଇନୁ ଧର୍ମଗଡ଼। ଆଉ ନାଇଁ କହେଲେ ଭଲ୍ ନାଇଁ ହେ, ଆମେ ଆଗେ ଆଗେ ଅପଡେଟ୍ ଦେମୁ, ତେବେ ତ ମଜା ଲାଗ୍ବା, କେଁ ବୋଲଛ? ତ ଆଉ ଗୋଟେ କଥା ବି କହେମି, ଏକ୍ଚୁଆଲି ଆମର୍ ବଡ଼ ବି ବ୍ଲଗ୍ ବନାସନ୍। ତ ହ୍ୟାଲୋ ଭାଇମାନେ, ଆଉ ସବୁ କେମିତି ଅଛନ୍ତି? ତ ମୋର ଗୋଟେ ଭାଇ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଯାହାକି ଆପଣମାନେ ଦେଖିଥିବେ, ଦେଖି ବି ନଥିବେ। ତ ଚ୍ୟାନେଲ୍ର ନାଁ ହେଉଛି ପୃଥ୍ୱୀରାଜ ମୋଟୋ MB। Prithviraj motto MB। ଆଉ ସେଟାକେ ଆମେ ନା ମୁଇଁ ଡିସ୍କ୍ରିପସନ୍ ବକ୍ସରେ ତାର ଲିଙ୍କଟା ପଠେଇ ଦେଇଥିବି, ଆପଣମାନେ ଯେତେବେଲେ ବି ଭିଜିଟ୍ କରି କରି ଦେଖିପାରବେ। ଆଉ କାଣା କହେମି ବୋଲେ, ମୋର୍ ସଙ୍ଗେ ଆଜି ପତ୍ ଯେତେ ବି ଆମେ ରାଇଡ୍ କରିଛୁଁ, ସବୁ ରାଇଡ୍ରେ ମୋର୍ ଭାଇ ମୋର୍ ସଙ୍ଗେ ଯାସନ୍ ହେ। ସବୁବେଳେ ତ ଆମେ ଯାଉଛୁ। ହଏ। ତ ଆପଣ ଏଇ ଚ୍ୟାନେଲରେ ମଧ୍ୟ ବି ଆପଣ ସେ ରାଇଡ୍ ବିଷୟରେ ଦେଖିପାରିବେ, ସବୁ ମୋଟୋ ବ୍ଲଗ୍ ବିଷୟରେ। ବାସ୍, ପୁରା। ତ ଭାଇମାନେ, ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି। ବାସ୍, ଆଉ କମେଣ୍ଟ କରିବେ କେମିତି କ'ଣ ମୋମେଣ୍ଟଟା ଲାଗଲା। ବାସ୍। ତ ଚାଲ, ଏବେ ଆମେ ଯିମା, ଆମର୍ ଆଗେ ଆଗେ ଅପଡେଟ୍ ଦେମା କାଣା କେନ୍ତା ଅଛେ। ତ ଚାଲ, ଏସ୍ ଦେଖି ପାରୁଛ, ଏଜ୍ ଆମର୍ ଘୋଡ଼ା ନି ନା, ଏଜ୍ ଆମର୍ ହାତୀ ଅଛେ, ଡୋମିନାର 400 CC। ତ ଦେଖିଛ, ଏଇଟା ଆମର୍ ଲାଗିଗଲାନ ହେଲମେଟରେ ଗୋପ୍ରୋ। ତ ଏବେ ସିଧା ପଲାମା ରୋଡେ ରୋଡ। ସୋ ଗାଇଜ୍, ଆକ୍ଚୁଆଲି ନା ଇ ବର୍ଷ ରାକ୍ଷୀ ପୁନିଟା 30 ତାରିଖ ଥିଲା, ମାତର କାଣା ଭଦ୍ରକାଲ ଏନ୍ତା କାଣା ଲାଗି ନାଇଁ ହେଇ ପାରଲା, ତ ସେନର୍ ଲାଗି 31 ତାରିଖ ରଖାଯାଇଛେ, ଯେନ୍ଟା କି 31 ତାରିଖ ଆଜି ଏ। ତ ଆକ୍ଚୁଆଲି ନା ଆମର୍ ସୁଟ୍ଟେ ଚାଲିଥିଲା ଗଣେଶ ପୂଜାର ଲାଗି। ତ ଗଣେଶ ପୂଜାର ଲାଗି ଆମର ଗୋଟେ ଆସୁଛେ ସଙ୍ଗ ଗୋଟେ ସିଦ୍ଧି ବିନାୟକ ବୋଲିକିନା, ଯେନ୍ଟା କି ବହୁତ ଜଲ୍ଦି ପୋଷ୍ଟ ହେଇଯିବା। ତ ଏବେ ଫିଲହାଲ ସେ କଥା ଛାଡ଼, ଏବେ ଆମେ ବାହାରିଛୁଁ ଘର୍। ତ ଘର୍ ଯିବା ବାଟେ ପହେଲା ପଡ଼ସି ଧର୍ମଗଡ଼। ତ ସେନର୍ ଲାଗି ମୁଇଁ ତମକେ ନା ଗୋଟେ ଖାସ୍ ଜାଗାକେ ନେବି ୟାର୍। ଖାସ୍ ବୋଇଲେ କହି ଦଉଛେ ନା ଇନୁ। ଆକ୍ଚୁଆଲି ନା ଆମେ ଆଜି ଯିମା ଯଶୋଦା ଅନାଥ ଆଶ୍ରମ, ଯେନ୍ କି ସେମାନେ ମୋର୍ ବହୁତଟେ ବହେନ୍ ଅଛନ୍, କେନ୍ କି ଯେତେବେଲେ ମୋର୍ 100K ବି ପୁରିଥିଲା, ମୁଇଁ ହେନକେ ଯାଇଥିଲି। ଆଉ ସେମାନେ ଗଲା ବର୍ଷ ରାକ୍ଷୀରେ ବି ମତେ ଫୋନ୍ କରିଥିଲେ, ଆର୍ ମୁଇଁ ବି ଯିମି ବୋଲିକରି ବହୁତେ କରିଥିଲି, ବଟ୍ କାଣା କରବ, ଯେଇ ନାଇଁ ପାରଲି। ତ ସେନର୍ ଲାଗି ସେମାନେ ବି ବହୁତ ମନ ଦୁଃଖ କରୁଥିଲେ। ଲେକିନ୍ ଇ ବର୍ଷ ମୁଇଁ ସେମାନଙ୍କର ମନ ଦୁଃଖଟା ନାଇଁ କରେଁ, କେନ୍ କି ଦେଖ, ସେ ବର୍ଷ, ଗଲା ବର୍ଷଟା ରାକ୍ଷୀ ଦିନ ବହୁତ ଗୁଡ଼େ ବର୍ଷା ହେଲା, ତ ମୁଇଁ ଆଉ ଆସି ନାଇଁ ପାରଲି, ଏମାନଙ୍କର କଥା ରଖି ନାଇଁ ପାରଲି। ବଟ୍ ଇ ବର୍ଷ କେନ୍ତି ବର୍ଷା ଫର୍ଷା କିଛି ନାଇଁ ହେବାର୍, ଆଉ ଏନ୍ତା ମୁଇଁ ଇ ରୋଡ଼ ହି କରି ଯିମି ଏକା, ଆର୍ ମୋର୍ ବହେନ୍ ମାନକେ ମୁଇଁ ଯେନ୍ତା ହେଲେ ବି ତାକର୍ ହାତ୍ ମୁଇଁ ରାକ୍ଷୀ ବନ୍ଧେଇ ହେବି ଏକା। ତ ସେନର୍ ଲାଗି ଏବେ ଆମେ ଯିମା ଡାଇରେକ୍ଟ ଧର୍ମଗଡ଼, ଧର୍ମଗଡ଼ର ଆଶ୍ରମକେ ଯିମା, ଆଉ ପହେଲା ରାକ୍ଷୀ ବାନ୍ଧା ବୁନ୍ଧି ହେମା, ଦେଖୁଁ କାଣା କେନ୍ତା ହଉଛେ। ମୁଇଁ ତ ଭାବୁଛେଁ ଖାଲି ହାତରେ ନାଇଁ ଯାଇ କିଛି ମିଠା ମୁଠି ଟିକେ ଧରି କରି ଯିମି ବୋଲିକିନା। ତ ଦେଖୁଁ କାଣା କେନ୍ତା ହଉଛେ। ଚାଲ, ମୁଇଁ ତମକେ ଆଗେ ଆଗେ ଅପଡେଟ୍ ଦଉଛେଁ। A few moments later. Show guys, ଇଟା ଦେଖି ପାରୁଛନ୍, ଇଟା ଟିକେ ଥଣ୍ଡା ଥୁଣ୍ଡି ପିବାର୍ ଲାଗି ଅଟକିଛୁଁ, ଭାଇ ଆଉ ମୁଇଁ। ଦାଦା, ଥମ୍ସ ଅପ୍ ଦେବେ? ହଁ, ଆଉ ଦେଖି ପାରୁଛନ୍, ଥମ୍ସ ଅପ୍ ଭାଇ, ମୁଡ୍ ଦୁଖା ଓଷୋ ଇଟା ମୋର୍ ଲାଗି। ଦେଖି ପାରୁଛ, ଥମ୍ସ ଅପ୍। ଯେ ଭାଇ, ଇଟା ଖୁଲି କରିଦିଅ, ଇଟା ଏନ୍ତା କେନ୍ତା କର୍ମା ଇଟା? ଆମର୍ ଦାଁତ ଷ୍ଟ୍ରଙ୍ଗ ନି ନା ହୋ ଭାଇ, ଖୁଲି ଖୁଲା କରିଦିଅ। ମା କସମ, ତମେ ବି ବୁଡ଼ାବ ହୋ ଦା। ଖୁଲ ହୋ ଜଲଦି। ମା କସମ ଭାଇ, ଯା ହୋ, ଧନ୍ୟବାଦ ଭାଇ। ଦେଖିପାରୁଛ କେନ୍ ଖରାନେ ଥମ୍ସ ଅପ୍ ର ମଜା ନଉଛୁଁ। ଦେଖିପାରୁଛ ସିଆଡ଼େ ଆମର ଘୋଡ଼ା, ଆଉ ଇଆଡ଼େ ଖରାରେ ଥମ୍ସ ଅପ୍ ର ମଜା। ଭାଇ ସାହାବ, ଶାନ୍ତି ଲାଗୁଛେ ବୁଆ ଗୋ। ସୋ ଭାଇମାନେ, ଏଇଟା ଦେଖି ପାରୁଛନ୍, ମୁଇଁ ଥଣ୍ଡା ଫଣ୍ଡା ପିଉଥିଲି ଆର୍ ହଠାତ୍ରୁ ନାନୀ ଜଣକେ ଏଇଟା ଭେଟ୍ ପଡ଼ଲି ହଠାତ୍ରୁ ପୁରା। ଆଉ ସେଲଫି ନେମା କହେଲା, ତାନେ ଏଇଟା ସେଲଫି ନଉଛୁଁ, ଦେଖି ପାରୁଛନ୍। ହେ ଭଗବାନ। A few moments later. Show finally ଆମେ ପହଞ୍ଚି ଗଲୁ ଧର୍ମଗଡ଼। ଆଉ ଦେଖି ପାରୁଛନ୍, ଏଇଟା ଧର୍ମଗଡ଼ର ଗୋଟେ ମିଠା ଦୁକାନ ଏ, ପାଣିଗ୍ରାହୀ ମିଠା ଦୁକାନ। ତ ଇନୁ ମିଠା ନେମା। ଆଉ ଚାଲ, ମୁଇଁ ତମକେ ଆଗେ ଆଗେ ଦେଖଉଛେଁ। A few moments later. Show guys, finally ଆମେ ପହଞ୍ଚି ଯାଇଛୁଁ ଆଶ୍ରମକେ। ଆସ, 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 ଦାଦାଶ୍ରୀ। ଆରେ, ଦେଖ, ଆକ୍ଚୁଆଲି ବହୁତ ଦିନ ପରେ ଆମେ ଭେଟଲୁ, ବହୁତ ଖୁସ ଲାଗଲା। ଆଉ ପୁରା କୋଇନ୍ସିଡେନ୍ସଲି। ଆଉ ଦେଖି ପାରୁଛନ୍, ଆଜକା ବହୁତ ଲୋକ ବି ଆସୁଛନ୍, ଆସବେ ବି। ହଏ, ଦେଖି ପାରୁଛନ୍, ଆମର ଭାଇମାନେ ପଳେଇ ଆସଲେ। ହଉ। ସବୁ ଯେ ଭିଡିଓ ମାନେ ସବୁ ତ ଏକ ନମ୍ବର। ସବୁ ଦେଖସି ତାକର ଭିଡିଓ। ସେ ଭିଡିଓ ଦେଖୁଛନ୍, ଆରେ, ମାନେ ଭଲ ଲୋକ, ହେଟା ଦେଖ, ସବକର ସାଙ୍ଗେ ମିଶଛନ୍, ହେଟା ଜାଣିଛ। ଆଜି ସବୁ ଛୁଆ ଅଛନ୍। କେନ୍ ହେଲା ତମେ ନାଇଁ କିଏ? ମୁଇଁ ଉଠେଇ ଦେବି ନା, ଚଲ। ତ ଫାଇନାଲି ଭାଇମାନେ ଡାକୁଛନ୍ତି, ରାକ୍ଷୀ ଫାଖୀ ବାନ୍ଧିବେ। ହଁ, ଦୋଳି। ଦେଖୁଛ ଭଉଣୀମାନେ କେତେ ଅଛନ୍ତି, ହାତ ପୁରା ଫୁଲ ହେଇଯିବ। ତ ଜଣେ ବସିଲେ କେମିତି ବାନ୍ଧୁଛନ୍ତି ଦେଖ। ମିଠା ନି ଖୁଆବୁ ନେ, ଜଣ୍ଡିସ୍ ହେଇଯିବ। A few moments later. Show guys, ଦେଖି ପାରୁଛ ମୋର୍ ଟୁବୁ ବହେନ ଗୋଟେ। ନା ରେ ବହେନ। ବହେନ ରେ। ବନେ ବନା କେ ରେ ତୁଇ। ବୋଲୁଛୁ ତୁଇ। ରାଖୀ ବାନ୍ଧି ଦେଲାର, ମୋର୍ ପଇସା ଦିଅ ବୋଲୁଛି। ମୋର୍ ଫୋନ୍ ଦେବି, ହାଁ? ଖେଲବୁ ପରେ? ହେଁ? ଆରେ, ଲାଡରି। ହାଇ କରିଦେ, ହାଇ କରିଦେ, ହାଇ ଜାଣିଛୁ, ହାଇ କରି ଜାଣିଛୁ? ହେଁ? ହାଇ କରିଦେ ତ, ଜାଣିଛୁ କେନ୍ତି? ଏନ୍ତା କରିଦେ। ଖାଲି ଫୋନ୍, ଖାଲି ଫୋନ୍ ନାଇଁ। ମାଡ଼ ଗୋଟେ ହବ ଜାଣିବୁ। ମାଡ଼ ହବ ଜାଣିବୁ। ଖାଲି ଫୋନ୍, ଫୋନ୍ ଖାନା ହଉଛୁ। ଏ ଦେ, ଏ ଦେ, ଦେଖ। A few moments later. A few moments later. ଇ କଲି ଯୁଗରେ ଯାର୍ ଘରତି ଯଦି ପୁଅ ଝି ଜନ୍ମ ହେଲା, ଚିନ୍ତା କରବା ସେ ବେଟା ଯେ ଏ ବୁଆ ମତେ ସ୍ଲୋ ପଏଜନ ଗୁଟେ ବାହାରଲା। ହେନ୍ତା ବୋଲବାର କଥା ନା। ଦେଖ, ତାକେ ଯଦି 8ରୁ 10 ବର୍ଷ ହେଲା, ବାପା କନ୍ଦାଲା ବଲି ଯାଇଥିଲା, ମାକେ କନ୍ଦାଲା ଯାଇଥିଲା। କାଁ କନ୍ଦାଲା? ଇ ଶଲା ଲାଗି କନ୍ଦାଲା। ଇଟା ହଉଛେ ମହାନ ବଦମାସ ଶଲା ମୋହିନୀ ଅସୁର। ଜାଣିଛ ତ? ଇ ଶଲା ଖୁବ୍ ଦଣ୍ଡ ଦେସି। ଜାଣିଛ, ଇ କାହାକେ ନି ପଚାରବାର ନାଇଁ। ବିଲାତି କୁକୁରକେ ଗୋରସ ପିଆଲେ, ମୁଇଁ ବୁଢ଼ା ବୁଢ଼ୀ ଆଶ୍ରମ କଲାକେ ଜାନଲି। ବିଲାତି କୁକୁରକେ ଗୋରସ ପିଆଲେ, ବାଛୁରୀକେ ରଖଲେ ଭୋକେ। ଶଲା ପାର୍ଟନରକେ ରଖଲେ କେତେ ଠାଟ ବାଟେ, ବାପା ମାକେ ରଖିଦେଲେ ଦୁଖେ। ଜାଣିଛ ତ? ସମର ସେଥିରେ ମହାପାପ ହେଇଗଲା। ହେ ଭଗବାନ, କାଁ କେନ୍ ଗାଇବି, କେନ୍ ଗୀତ ଗାଇବି? ଦୁନିଆର କଳାକାର, ଦୁନିଆର ଲୋକ, କୋଟି କୋଟି ଲୋକ, ଖୁବ୍ ନା। ତେଣୁ ସିନା କହିଥିଲି, ମୋର୍ କନ୍ୟାକେ ଧରେଇଦେଲି, ଶାଲ୍ ସୁଲି ସେ, ଚେକ୍ ଚୁକା ଦେଲା, ସମ୍ମାନିତ କଲା, ସବୁ ଧରେଇଦେଲି। ଆର୍ ସିନା କହିଥିଲି, ଏଇ କହିଥିଲି, ସବକେ ଜୁହାର କରିଆ। ଏ କଳାହାଣ୍ଡି, ବଲାଙ୍ଗୀର, ସୁନ୍ଦରଗଡ଼, ସମ୍ବଲପୁର। ଏ କଳାହାଣ୍ଡି, ବଲାଙ୍ଗୀର, ସୁନ୍ଦରଗଡ଼, ସମ୍ବଲପୁର, ମା ସମଲେଇ ଆମ ସାହା। ଭାଇ ହୋ, ମା ସମଲେଇ ଆମ ସାହା, ସାହୁ ଆମେ କଳାହାଣ୍ଡିଆ। ଭାଇ ହୋ, ଆମେ କଳାହାଣ୍ଡିଆ। ପଉଟି ପଉଟି 60 ପଉଟି, ଖାଇ ଫୁଲେଇ ଥାଉ ପେଟ କାଲିଆରେ। ବସି ଦେଖୁଥାଉ ନାଟ। ତୋର୍ ଲାଗି ମେଲା 56 କୋଟି ଭଣ୍ଡାର, ଦୁନିଆର ଲାଗି କବାଟ। ଏ କେ ଖାଉଛେ ଖିରି ପୁରୀ, କେ ମରୁଛେ ତତେ ଝୁରି, କେ ଖାଉଛେ ଖିରି ପୁରୀ, କେ ମରୁଛେ ତତେ ଝୁରି, ଦାତା ହେବାରେ ଉମାଲିଆ। ତୋର୍ ଦାତା ହେବାରେ ଉମାଲିଆ, କାଲିଆ ଆମେ ଧରମଗଡ଼ିଆ, ଭାଇ ହୋ ଆମେ କଳାହାଣ୍ଡିଆ। ଗାଇଦେଲି। ପଦେ ଗାଇଦେଲା କେ ସବୁ ଲୋକ ତ ହେଇଗଲେ ନା, ଏ ବୁଆ, ଏ ବୁଆ, ମଣ୍ଟୁ ଫିରେ। ଆର୍ ବଲ୍ ତ, ଧିଙ୍ଗା ଖୋଜୁ କି ନି? ନା। ଛାଡ଼ିଦେଲୁ ତ? ଛାଡ଼ିଦେଲୁ ତ? ହଁ। ଆରେ ପୁଡ଼ିଆ? ନା। ପୁଡ଼ିଆ ବି ନାଇଁ? ହଁ। ପୁଡ଼ିଆ ଖାଉଛୁ? ପୁଡ଼ିଆ ଖାଉଛୁ, ପୁଡ଼ିଆ ଖାଉଛୁ, ମୁଇଁ ଜାଣିଛି। ଦେଖିଛି ନା? ତ ତମେ ତାପରେ ଶିଖା ଶିଖି କରୁନ ତ? ହଁ? ତମେ ତାପରେ ଶିଖା ଶିଖି କିଛି କରୁନ ତ? ବଢ଼ିଆ ବଢ଼ିଆ ଖାଇବୁନି। ତୁଇ ଆର୍ମିରେ ଯିବୁ ପୁରା, ଇ ଆର୍ମିରେ ଯିବୁ ନା, କେତେ ଯିବୁ? ତୁଇ ବି ଆର୍ମିରେ ଯିବୁ। ନ ତ 10 କ୍ଲାସ୍ ପରେ ଭାବୁ ନାଇଁ, କ'ଣ କରାହବ, ହଁ? ମୁଇଁ ନାଇଁ ଜାନେ ପୁନି। IAS ଫାଇଏଏସ୍ ହବ, ହଁ? ଠିକ୍ ଅଛି। ପଢ଼ାପଢ଼ି ଭଲ ଚାଲିଛି ତ ପୁରା? ତାଙ୍କର ସରୁ। ହଁ, ଯାଉଛି। ତାଙ୍କର ସରୁ। ତାଙ୍କର ସରୁ। ହେଲା। ନିନି, କେତେ ପଢୁଛ ତମେ? ଇଆଡ଼େ ଦେଖ ତ ନିନି, କେତେ ପଢୁଛ? କେତେ ପଢୁଛ? କ୍ଲାସ୍ 3। ଏମ୍ କାଣା? ଲକ୍ଷ୍ୟ? ନାଇଁ ଜାନ, ନାଇଁ ଜାନ ନା? ସେ ଭାବିନି। ସେ ଭାବିନି ତାଇ ପତି। ଆର୍ମିରେ ତମେ ଯିବ ନାଇଁ? କ୍ୟା ଡନ୍? ଆଉ ତମେ? ପି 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 କରୁଛେ ନା? ପି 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 କରୁଛେ? କାଁ କରୁଛେ? ସୋ, ଆମେ ସବେ ଯାଏସୁଁ। ଏଟା ଦେଖବାଟା ନାଇଁ, ସେ ସବକେ ଦେଖେଇ ଦେବାଟେ। ଏଇଟା ଦେଖ। ହଁ, ସବକେ ଦେଖେଇ ଦେ। ହାତ ଉଠା, ସୁନନ୍ଦା। ହାତ ଘୁଚାଲି ଶୁନକୁ। ଏଟା ଘୁଚେଇ ଦେ, ଏଟା ଘୁଚେଇ ଦେ। ହଁ। ଦେଖେଇ ଦେ ସବୁ ଗୋଟେ ଥର। ହାଇ କରିଦେ ସବୁ। ହାଇ। ଆଉ ତୁଇ ବି କରିଦେ, ତୁଇ ବି କରିଦେ। ହାଇ କରିଦେ। ହାଇ କରିଦେ। ହାଇ କରିଦେ। ହାଇ କରିଦେ, ଶୁନ। ଏ ଲାଜେଇ ଗଲା। ଦେଖ, ତାର ଗୋଟେ 2-3 ଲାଖର କୁର୍ଚି ଗୋଟେ ଘିନିଛେ। ଦେଖି ପାରୁଛେ ନା, ସେ ବସୁଛେ, ଆରାମ ସେ ବୁଲୁଛେ। ଇନେ ପତକା ବି ଲାଗିଛେ, ବଟ୍ ଏବେ ଭିତରେ ସମି ଯାଇଛେ। ସେ ଖାଲି ସନ୍ଧ୍ୟା ସନ୍ଧ୍ୟା ନା ବାହାରସି ସେଟା। ସେନେ ବସସି ଆର୍ ଉଠସି ପୁରା ଧରମଗଡ଼ ଗୁଲା ବୁଲି ବୁଲା କରି ଆସିକରି ଯେତେ ଦୁକାନ ବାଡ଼ି ତା ସବୁ ଚୁରେଇ କରି ଖେଇ ଦେସି। ସେ ସକାଲ ବେଲେ ତାର ପତକା ଫେର ଭିତରକେ ପଲେଇ ଯାସି ନା। ତ ହେଥିର୍ ଲାଗି ଇ କୁର୍ଚିଟା ଅନ୍ୟତମ। ହେଁ? ଇ କଥା ସବକେ କହବାର୍ ସେ ବୋଲେ ହାତକେ ଘିଚୁଛେ। ହେଁ? ହଁ। ହେଁ? ହେଇ ଦିଦି, ହେଇ ଦିଦି, ହେଇ ଦିଦି। ସୋ ଗାଇସ୍, ଫାଇନାଲି ଆମେ ଆସିଥିଲୁ, ଦେଖି ପାରଲେ ମୋର୍ ବହେନ ମନ କିତନି କେତେ ବହେନ ଅଛନ୍ ଇନେ, ଆଉ ବହୁତ ବଢ଼ିଆ ଲାଗଲା। ତ ଇହାଦେ ଆମକେ ବାହାରବାକେ ପଡ଼ବା, ଆଉ ଇନୁ ଆମେ ଯିମା। ଯଦି ହେବା ନେକ୍ସଟ ଅକ୍ଟୋବର 2 ତାରିଖକେ ଫେର୍ ଆସବି। ଯିବ ମୋର୍ ସାଙ୍ଗେ? ହଁ, ଚଲ। ତ ଠିକ୍ ଅଛେ, ଫେର୍ ଭେଟ ଘାଟ ହେମା। ତ ଚାଲ, ମୁଇଁ ଆଗେ ଆଗେ ଭିଡ଼ିଓ କାଣା କେନ୍ତା ହଉଛେ ଅପଡେଟ୍ ଦେମି ରେ। ନି, ତୁଇ କାଁ ହଉଛୁ ରେ, ଦେଖ ତୁରି। ତ ଚାଲ, ଏବେ ଇନୁ ଯିମା, ଆଗେ ଆଗେ ଅପଡେଟ୍ ଦଉଛେଁ। ବାଏ। ଆଉ ସବୁ ବିଦାୟ ଜଣାଇବା ପାଇଁ ସବୁ ଆସିଛନ୍ତି, ଦେଖନ୍ତୁ। ମୁଇଁ ତମ ଦାଁତ ଦେଖିଲି ଖୁଇଥିଲି ନା। ହଉ, ଆମେ ଆସୁ। ଟାଟା। ତ ଦେଖି ପାରଲେ, ଆମେ ଆସିଥିଲୁ। ଯ ନା। ହଁ, ତମେ ଯ ନା। ହଉ, ଠିକ୍ ଅଛେ। ଓକେ, ଓକେ, ଓକେ। ବାଏ, ହଉ। ସୋ ଗାଇସ୍, ଦେଖି ପାରଲେ, ଆସିଥିଲୁ ଆମେ ଆଶ୍ରମ, ବହୁତ ବଢ଼ିଆ ଲାଗଲା। ଆର୍ ଇନ ମୋର୍ ଭାଇ ଆଉ ଗୋଟେ ଅଛନ୍, ଯେନ୍ କି ଆଶ୍ରମର ବଡ଼ ଭାଇ ଗୋଟେ। ଭାଇ। ଆଶ୍ରମର ଡନ୍। ଦେଖ, ଆଶ୍ରମର ଡନ୍ ଇଟା। ନେକ୍ସଟ। ନେକ୍ସଟ KGF କରଲେ ବାବୁକେ ହିରୋ ବନାମୁ ଆମେ। ନାଇଁ, ନେକ୍ସଟ ପଲିଟିସିଆନ। ହଁ, ନେକ୍ସଟ। ଖାଲି ପୁଡ଼ିଆ ଖାଇସି, ସେ କିଛି ନା କରେ। ତ ୟାର ଆସିଥିଲୁ, ମସ୍ତ ଲାଗଲା, ମଜା ମସ୍ତି ପୁରା କଲୁ ଏ। ଆଉ କାଣା ହିଁ କହେମି, ମସ୍ତ ଲାଗଲା ଓଭରାଲି। ଆଉ ଜାନିଛ ତାର କାଣା କହେମି ନା କହିଲେ ଆଉ ନିଜେ ଏ। ତ ଚାଲ, ଗାଡ଼ି ରେଡ଼ି। ତ ଆମର ଗାଡ଼ି ଆମକେ ଦେଇ ଦିଅ, ଆମେ ଯାସୁଁ। ହେଁ? ଓକେ। ଠିକ୍ ଅଛି। ଚାବି ଲାଗିଛେ ତ? ହଁ। ହଉ। ହେଲମେଟ୍ ଦେଲ ଭାଇନା, ଯିବା ହେରି। ହେଲମେଟ୍ ବାସ୍ନା ଦଉଛି। ତ ଚାଲ ଯିମା। ସାଉଣ୍ଡ ଶୁଣବ ନାଇଁ ବାବୁ ନା? ଏ, ସେ ସାଉଣ୍ଡ ଶୁଣବା, ଆମର ଗାଡ଼ିର ସାଉଣ୍ଡ ଶୁଣବା ସେ। ସେ ଆଲଟି ଅଫ୍। ଚାଲ, ଯିବା, ଯିବା। ଚାଲ। ଧର। କାଣା ୱେଟିଂରେ ଅଛି? ଖାନା ହଉ। ବନେଇ ଦେଲ ନା ଖାନା? ଖାନା ୱେଟିଂରେ ଅଛି। ଆଚ୍ଛା। କିଏ ଗଲେ ବନାବ? ଆମେ ତ ଗଲେ ବନାବୁ। ମ୍ୟାଜିକ୍ ପିଲା। ଯେ ଇଏ। ସୋ ଗାଇସ୍, ଆପଣମାନେ ଦେଖିପାରଲେ ଯେ ଆମେ ଆସିଥିଲୁ ଆଶ୍ରମ। ୟାର, ମୋର ତ ପୁରା ଦିଲ ଗାର୍ଡେନ ଗାର୍ଡେନ ହେଇଗଲା। ଆଉ ମନେ ଯେତେ ଦୁଃଖ, ଯେତେ ଟେନସନ୍ ଜାଣା ବି ଥିଲେ, ଇମନକର ପାଖରେ ଆସଲେ ସବୁ ଜିନିଷ ଭୁଲି ହେଇଯାସି। ଆଉ ଦିଲ ପୁରା ଖୁସ୍ ଥିସି, ମନ ପୁରା ଚାଙ୍ଗା ଥିସି। ଆଉ କାଣା ହିଁ କହେମି, ଆଉ ଆସଲା ବେଲେ ଦେଖୁଥିଲ ତମେ ବି, ମୋର ଏତେ ଜୋଶ ନାଇଁ ଥାଇ, କଥା ନାଇଁ ବାହାରୁଥାଇ, ବଟ୍ ଏବେ ତମେ ମୋର କଥାରୁ ଜାନି ପାରୁଥିବ ମୁଇଁ କେନ୍ତା ଏନର୍ଜେଟିକ୍ ହେଇଯାଇଛେଁ ପୁରା। ମୋର୍ ବହେନ୍ ମାନେ ମୋର୍ ରାଖୀ ହାତେ ବାନ୍ଧଲା ପରେ ଆର୍ ମୋର୍ ଅଲଗା ହିଁ ଜୋଶ ହେ। ଆଉ କାଣା ହିଁ କହେମି ୟାର ବୋଇଲେ, ସବୁ ତ ଦେଖଲ, ଏବେ କାଣା ହିଁ କହେମି ତମକେ। ଆଉ ଭିଡ଼ିଓ ନା ଯଦି ଭଲ୍ ଲାଗୁଛେ ତ ୟାର କମେଣ୍ଟଟେ କରବ ଗା, କେନ୍ତି ତୁମର ଗୋଟେ ଗୋଟେ କମେଣ୍ଟ ଆମକେ ବହୁତ ଇନ୍ସପାୟାରେସନ୍ କରସି ଆଉ ବହୁତ ଇନ୍ସପାୟାର କରସି ଗା। କେନ୍ତି କି ଦେଖ, ମୁଇଁ ତମକେ ନାଇଁ କହେଁ, ଆଇଦର ଭିଡ଼ିଓ ଭଲ୍ ଲାଗୁଛେ ବେଲେ ସେୟାର କରବ, ଯଦି ନାଇଁ ଲାଗୁଛେ ବୋଲେ ବସ୍ ଦେଖବ ଆର୍ ରଖିଦେବ, ବଟ୍ କମେଣ୍ଟଟେ କରବ, କେନ୍ତି କି ଭଲ୍ ଲାଗୁ ୟା ଖରାପ ଲାଗୁ, ବଟ୍ କମେଣ୍ଟଟେ କରବ। ଯଦି ଖରାପ ଲାଗଲା, ତୁମେ ମତେ କହବ କି ଭାଇ, ତୁମର ଭିଡ଼ିଓ ଭଲ୍ ନାଇଁ ଲାଗେ, ଇଟା ଏନ୍ତା କର, ସେନ୍ତା କର ବୋଇଲେ ଆମେ ଆମର ମିଷ୍ଟେକ୍କେ ସୁଧରାମୁ। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ ବୋଇଲେ ସେୟାର କରିଦେବ, ଯଦି ଭଲ୍ ଲାଗୁଛେ। ବଟ୍ ତମେ ସେୟାର କର ନାଇଁ କର, ସବସ୍କ୍ରାଇବ୍ କର ନାଇଁ କର, ୟାର କମେଣ୍ଟ ନା ନିଶ୍ଚିତ ସେମିତି କର। ତ ଦେଖିପାରୁଛ, ଏଇଟା ଆମେ ଏବେ ଫେର୍ ଧର୍ମଗଡ଼ ଆଡ଼େ ଯାଉଛୁଁ। ଏଇଟା ଦେଖିପାରୁଛ, ଧର୍ମଗଡ଼ର ଏଣ୍ଟ୍ରି ପଏଣ୍ଟରେ ଅଛୁଁ ଏଇଟା ଆମେ। ଆମର ଏଇଟା ପଞ୍ଚାୟତ କଲେଜ। ତ ଏବେ ଆମକେ ଯିବାର୍କେ ପଡ଼ବା ଘର୍। ତ ଯେତେ ଜଲ୍ଦି ହେବା, ଏତ୍କି ଜଲ୍ଦି ଆମକେ ବାହାରବାକେ ପଡ଼ବା। ବୋଲେ ଜଲ୍ଦି ଟିକେ ଯିବାକେ ପଡ଼ବା, କାଏଁ ଯେ ଟାଇମ୍ ବି ହେଇଗଲାନେ। ନାନୀ ବି ମତେ ଦି ଚାର୍ ଥର ଫୋନ୍ କଲେ ନା, ଜଲ୍ଦି ପଲେଇ ଆ ଭାଇ, ଫେର୍ କାଁ କାଁ କାଲ୍ ମନ ଷ୍ଟାର୍ଟ ହେବା, ଦୁନିଆ କଥା କହେଲେ। ତ ଠିକ୍ ଅଛେ, ମୁଇଁ ଆସୁଛେଁ ବୋଲିକରି ଜଲ୍ଦି ବୋଲିକରି ଫୋନ୍ କାଟିଦେଲି। ଆଉ ଯେତେ ଜଲ୍ଦି ହେବା ଏତ୍କି ଜଲ୍ଦି ଘର୍ ପହଞ୍ଚିବି। ଜଲ୍ଦି ବୋଲେ ସ୍ପିଡ୍ ନାଇଁ ଚଲାଏଁ ଗା, ଆରାମସେ ହିଁ ଯିବି। ତ ଦେଖୁଁ କାଣା କେନ୍ତା ହଉଛେ, ମୁଇଁ ତମକେ ଆଗେ ଆଗେ ଅପଡେଟ୍ ଦଉଛେଁ। ତ ଚାଲ, ଏବେ ଯିମା ଆମେ ଘର୍‌କି। ଏନ୍ତା ଲୋକ୍ ତ ମରସନ୍ ଗୋ ବୁଆ, ମହା ମୁସ୍କୁଲ ଗା ଭାଇ। A few moments later. Show guys, finally ମୁଇଁ ପହଞ୍ଚି ଯାଇଛେଁ ଘରକେ। ଆଉ ଦେଖି ପାରୁଛ, ଦେହ କାନ୍ ନାକ୍ ପୁରା କେନ୍ତା ଦିଶଲା ନା। ତ ମୁଇଁ ଯାଏସି ଜଲ୍ଦି ପୁରା ରେଡ଼ି ରୁଡ଼ା ହେଇଯାଏସି। ଆର୍ ଫେର୍ ନାନୀ ମାନେ ଆଇ ଯାଇଛନ୍, ସେ ରୁମ୍‌ରେ ଅଛନ୍। ତ ମୁଇଁ ଜଲ୍ଦି ଯାଏସି, ରେଡ଼ି ରୁଡ଼ା ହେଇଯାଏସି, ଫେର୍ ରାଖୀ ବନ୍ଧା ବନ୍ଧି ମୁଇଁ ତମକେ ଦେଖଉଛେଁ। ଚାଲ। ଆରେ ଗୁରୁ। ଗୁରୁ। କନିଷ୍ଠ ମାନେ ବାଛିଲା। ଗୁରୁ ହିରୋ ହୁଏ। ବଡ଼ରୁ ସାନ ପ୍ରବେଶ ପକାଇ ଦେଲେ। 1 ମିନିଟ୍ ରହିଯାଅ ବେ, 1 ମିନିଟ୍ ରହିଯାଅ। 1 ମିନିଟ୍, ହଁ? 1 ମିନିଟ୍, 1 ମିନିଟ୍। ଯିଶୁ, ଇଆଡ଼େ ପଲେଇ ଆସ। ଯିଶୁ, ମାମୁ, ଇଆଡ଼େ ପଲେଇ ଆସ। ଯିଶୁ। ମାମୁ। ନେକ୍ସଟ। ଉଭୟ ସାହୁ। ଯାଅ। ତିନି ଜଣଙ୍କର ହେଇଗଲା। ସିଧା ନାଇଁ, ହାତ ଲାଇନ୍ ତିନିଟେ କର। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଜୁହାର କର ତ, ଚାର ଲୋକ ଆଶୀର୍ବାଦ ହେଇକି ନି। ବନା ମିଠା ଗୋଟେ ଫେର ଦେଖା। ମାନେ ତ ଦେଖି ପାରଲେ ଆଜି ହୋଲ୍ ଡେର ମୁଇଁ କାଣା କେନ୍ତା କଲି, କାଣା କେନ୍ତା ଆଜିର୍ ଦିନଟା ପୁରା କଟାଲି। ତ ଆଉ କାଣା କହେମି, ଆପଣ ତ ସବୁ ଦେଖଲେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ଯଦି ଭିଡ଼ିଓ ଭଲ୍ ଲାଗଲେ କରବେ, ନାଇଁ ହେଲେ ଖାଲି କମେଣ୍ଟଟେ ପକ୍କା କରବେ। ତ ଆଉ କିଛି ନାଇଁ କହେଁ, ଆଉ ଆଜିର୍ ଭିଡ଼ିଓଟା ଏତକା ହିଁ ଥିଲା। ଆଉ ନେକ୍ସଟ ଗୋଟେ ଆଉ ସୁନ୍ଦର ଭିଡ଼ିଓ ଧରିକରି ଆସ୍ମି ବହୁତ ଜଲ୍ଦି। ତ ଏବେ ମୋର୍ ବ୍ଲଗ୍କେ ଏଣ୍ଡ କରବାକେ ପଡ଼ବା। ତ ଜୁହାର, ଜୟ ମା ସମଲେଇ। एक नंबर, ये।